କରବେ, ମୋର ନାନା ଚ୍ୟାନେଲ କେ ଟିକେ ଆଗକେ ବଢ଼େଇବେ ଗାଇସ୍। ବସିଛୁଁ। ଏ ହାଇ କର ସବୁ। ଦାଦା। ଦେଖ, ଏଇଟା ଆମେ ସବୁ ବାହାରଲୁ ଗାଁରୁ, ଘରୁ। ଏବେ ଘରଟା ଟିକେ କରି ନି ପାରି। ଦେଖନ୍ ଫ୍ରେଣ୍ଡ, ଏଇଟା ହଉଛେ ମେନ୍ ଗେଟ୍ ଡୁକ୍ରି ଚଞ୍ଚରାର। ଡୁକ୍ରି ଚଞ୍ଚରା। ବଢ଼ିଆ ପ୍ଲେସ୍, ଭଲ୍ ଲାଗୁଛେ। ପହଞ୍ଚବାକେ ଦେଖବାକେ ବି ପହଞ୍ଚିବାର ଆଗେ ଅଛି। ଏଟା ଗାଡ଼ି ପାର୍କିଂ ଅଛି। ହଁ, ଏବେ ଆମେ ଡୁକ୍ରି ଚଞ୍ଚରା ପହଞ୍ଚି ଗଲୁ। ଏଇଟା ସବୁ ଆସିକର ବସିଛୁଁ। ହାଇ ଗୋଟେ କରିଦିଅ ଦାଦା, ହାଇ ଗୋଟେ କରିଦିଅ। ହାଇ କର ସବୁ। ଦେଖ, ଏଇଟା ଗୋଟେ ଆମର ଗାଡ଼ି ଆସୁଛେ, ଦୁଇଟା। ସବୁ ପହଞ୍ଚିଲେ। ଲେଟ୍ କଲ କେନ୍ତା? ଲେଟ୍ ବୋଇଲେ ଆସୁ ଆସୁ ଟିକେ ଲେଟ୍ ହେଲା। ନାସ୍ତା କଲୁ ମଝିରେ, ଝାକରପଡ଼ା ବଜାର କଲୁ। ଓହୋ। ସେଥିରୁ ଟିକେ ଲେଟ୍ ହେଇଗଲା ଆଉ। ହଁ, ହଁ। ବାବୁ, ହାଇ କରିଦେ। ହାଇ, ହାଇ କର। ବାବୁ ଏଇଟା ଶୋଇ ଦେଇଥିଲା, ଉଠଲା ଏବେ। ଏଇଟା ଏବେ ଆସଲେ ଆମ ନାନା ମାନେ, ତ ମୁଇଁ ତାକର ଭିଡିଓ ଟିକେ କଣ୍ଟିନ୍ୟୁ କରିଦଉଛେ। ଡୋକରି ଚଞ୍ଚରା ପାର୍ଟି ଏଇଟା ସବୁ। ଜାଗାକେ ଯାଉଛୁ, ଯେନ ରୋଷେଇ ହଉଛେ। ସବୁ ଏଇଟା ଆସିକି ଟିକେ ବସିଥିଲୁ, ସେମାନକେ ସବୁ ୱେଟିଂ ନେ ଥିଲୁ, ସବୁ ଆସୁଛନ୍। ଚଞ୍ଚରା। ହାଏ ବାବୁ, ହାଏ କରିଦିଅ। ହାଏ କର ସବୁ। ବାବୁ ଟିକେ ଶୋଇଥିଲେ ତ ଟିକେ। ଇଟା ହଉଛେ ଡୁକ୍ରି ଚଞ୍ଚରାର ଶ୍ରୀରାମ ମନ୍ଦିର୍। ଇନ ରାମ ନବମୀ ଦିନ ବହୁତ୍ ଭିଡ଼ ହେସନ୍, ପହରି ହେସି ଯେ ସବୁଆଡ଼ୁ ଲୋକମାନେ ଦେଖବାର୍ ଲାଗି ଆସନ୍। ଦେଖନ୍, ଏଇଟା ହଉଛନ୍ ଫାର୍ଷ୍ଟରେ ଅଛନ୍ ଯେ, ଏଇଟା ମାଟି ମା ଦେବୀ। ଆଉ ଏଇଟା ସେକେଣ୍ଡରେ ଯେନ୍ ଅଛନ୍, ଏଇଟା ହଉଛନ୍ ମା ଡୁକ୍ରି ବୁଢ଼ୀ। କୃଷ୍ଣା। ଗାଇସ୍, ମୁଇଁ ନାସ୍ତା ଖାଉଛେ, ଏଇଟା ସିଙ୍ଗଡ଼ା ବରା। ଏଇଟା ଆମେ ନାସ୍ତା ଖାଇକରି ଏଇଟା ବୁଲବା ଲାଗି ଯାଉଛୁଁ। ଏଟା କେତେ ବଡ଼ ପାହାଡ଼ ଅଛେ, ଆଉ ପାହାଡ଼ ତଲେ ସବୁଆଡ଼େ ପଥର ଅଛେ ନା, ଆଉ ଝରଣା ପାଣି କେତେ ଦୂରକେ ଯାଉଛେ ଏଇଟା। କେଁ କରୁଛ? ଏଇଟା ମୋର୍ ଭାଞ୍ଜି ରିଙ୍କି, ପାଣି ବଢ଼ିଆ ଲାଗୁଛେ ବୋଲଛେ, ଆରୁ ସେ ବି ପାଣିକେ ଖେଲୁଛେ। ଏଇଟା ବାବୁକେ ତ ମକେ ଡର୍ ଲାଗୁଥିଲା, ସରଲେ ସରଲେ ଗଲେ ବୋଲିକରି। ଆମର୍ ବାବୁ ପାଣିକେ ଦେଖଲାକେ ପୁରା କେତେ ଖୁସି। ବଡ଼ ଦିଦି ଆଉ ମୁଇଁ ଇନ ସେଲଫି ଉଠେମା ବୋଲିକରି ଇନ ବସିଥିଲୁ ପଥର ଗୁଟନେ, ପଛଆଡ଼େ ପାଣି ଆସୁଛେ ଯେ। ଏଇଟା ମୋର୍ ଦାଦା ଏ। ଏଇଟା ମୋର୍ ଭାଉଜ ଥକି ଗଲେନ, ବସିଛନ୍। ଏନେ ଦିଦି ମାନେ, ଏଇଟା ମଝିଆ ଦିଦି। ହାଏ। ହାଏ। ମିଲି। ହାଏ, ଭିଡିଓକେ ଲାଇକ୍ କରବ। ଗୁଡି ଦିଦି। ଇଟା ଯେନ ଆମେ ଉପରେ ରୋଷେଇ କରୁଛୁ, ସେ ପାଖରୁ ଏକା ପାଣି ଆସୁଛେ ଇଟା। ଆମେ ଇଟା ସମସ୍ତେ ଯାଇଥିନୁ ତଲକେ ୱାଟରଫଲ୍ ଦେଖବା ଲାଗି। ଆପଣମାନେ ବି ଆସବେ ଫ୍ରେଣ୍ଡ, ଭଲ୍ ଲାଗ୍ସି ଡୁକ୍ରି ଚଞ୍ଚରା ବୁଲବା ଲାଗି। ସବୁଆଡ଼େ ଜଙ୍ଗଲ, ପାହାଡ଼ ଆଉ ପାଣି ଆଉ ପଥର ଅଛେ ନା। ଦିଦିମାନେ ମୋର୍ ଭଞ୍ଜା ଫଟୋ ଉଠଉଛେ। ସବୁ ତଲକେ ଯାଇଛନ୍ ଯେ ନି ଆସବାର୍, ତ ଆମେ ଇନେ ଅଟକିଛୁଁ। ମୁଇଁ ତ ନି ଯାଇ ନା, ପଥର ମଝି ଚାଲି ନି ପାରବାର୍, ଗୋଡ଼ ମନ ଦରଜ ହଉଛେ। ଚଢୁଛୁ ନା। ମୁଁ ତ ପୁରା ଥକି ଗଲି ନା ବୁଆ, କେତେ ଗୋଡ଼ ଦୁଖଲା ନା। ଆମର୍ ବାବୁ ବି ଚଢ଼ି ଚଢ଼ି ଯାଉଛେ, ଦେଖ ବାବୁ। ଆମର୍ ଝିଅ ଦେଖୁଛ କେତେ ତଲକେ ଯାଇଥିଲା, ମୁଇଁ ଥକି ଗଲି, ସେ ପୁରା ତଲକେ ବୁଲି କରି ଆସୁଛେ। କେନ୍ତା ଲାଗଲା ଧନ? ଭଲ୍ ଲାଗଲା ଧନ? ଗୋଡ଼ ନି ଦୁଖି? ଏଇଟା ଆମର୍ ଭାଉଜ ଆଉ ମୋର୍ ଭାଞ୍ଜି ମାନେ ଆସୁଛନ୍ ଦେଖ। ଏ, କେନ୍ତା ଲାଗଲା? ଭଲ୍ ଲାଗଲା, ଚାଲି ନି ପାରବା। କେନ୍ତା ଲାଗୁଛେ? ପୁରା ତଲକେ ଯାଇ। ତଲକେ ଓହ୍ଲେଇଲା ବେଲେ ସମସ୍ତେ ଖୁସିରେ ଓହ୍ଲେଇଲେ, ଆଉ ଚଢ଼ଲା ବେଲେ ତ କେତେ କଷ୍ଟ ହଉଛେ ନା, ପାଦ୍ ମାନେ କେତେ ଦରଦ୍ ହଉଛେ। ମଝିଆ ଦିଦି ଆଉ ବଡ଼ ଦିଦିର୍ ଝିଅ ଇଟା ଗୁଡି ଥକି ଗଲେ ନା। ଏ ଯେନ୍ ତଲେ ଦିଶୁଛେ ଜାଗା, ଆମେ ସେ ଜାଗାକେ ଯାଇଥିଲୁ। ଆର୍ ସବୁ ଲୋକ୍ ଥକି ଗନୁ ନା, ଏନେ ଦିଦି ଦାଦା ସବୁ ଲୋକ୍ ଟିକେ ଅଟକିଛୁଁ, ଟିକେ ଥକି ଲାଗଲା ଯେ। ତିନ୍ ଭଉଣୀ ଆଉ ଦାଦା ଫଟୋ ନେଉଥିଲେ। ଉପରୁନ୍ ସବୁଆଡ଼େ କେତେ ସୁନ୍ଦର୍ ଦିଶୁଛେ, ସବୁଆଡ଼େ ଜଙ୍ଗଲ୍ ହି ଜଙ୍ଗଲ୍। ଦେଖନ୍, ଇଟା ମୋର୍ ଝିଅ ଗୁଡ଼ିଆ ରାନୀ। ଦେଖନ୍ ଫ୍ରେଣ୍ଡ, ଡୁକରି ଚଚରା। ଆପଣମାନକେ ବି ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ଆଉ ଡୁକରି ଚଚରା ବୁଲି ଆସବେ। ଇଟା ସମସ୍ତେ ବୁଲି ବୁଲା କରି ଆସ୍ଲୁ ନା। ଖୁଲି ଦଉଛନ୍ ଇଟା, ଭାତ୍ ବଢ଼ା ବୁଢ଼ି ଚାଲିଛେ। ଇଟା ସବୁଆଡ଼େ ବୁଲି କରି ଆସ୍ବା ପତେ ରୋଷେଇ ବି ସରି ଯାଇଥିଲା ନା। ଅଧା ଲୋକ୍ ଖଉଛନ୍, ଅଧା ଲୋକ୍ ବୁଲି ଯାଇଛନ୍। ଠିକ୍ ଟାଇମ୍ରେ ଖାନା ପିନା ବି ହେଇଗଲା, କିଛି ବି ଅସୁବିଧା ନାଇଁ ହେଇ। ଭଲ୍ କରି ଗଲୁଁ, ଭଲ୍ କରି ଆସ୍ଲୁଁ। ସମସ୍ତେ ବହୁତ ଏନ୍ଜୟ କଲେ, ମସ୍ତି କଲେ। ଇଟା ଲାଷ୍ଟରେ ସମସ୍ତେ ଫ୍ୟାମିଲି ଫଟୋ ଗୁଟେ ନେଇଛୁଁ।